ବର୍ଷା ପାଗରେ ଗରମ ଭାତ, ଆଲୁ ଭଜା, ଡାଲି ତୁନ ଖାଇକରି ଭାଇ କାମ କରି ଯିମା ଗରିବ ଲୋକ୍। ଆସ ମିଶିକରି ଖାଇମା। କାଁ ପାଇମା ଭାଇ, ଗରିବ ଲୋକ୍ ତ ଏମିତି ଖାଇ ପିଇକରି ଜୀବନ ଯିବା କାମ କରିକରି। ଏତ୍କି ବର୍ଷାରେ ବି, ବର୍ଷା ଟିକେ ଦେଖେଇଦେବ ହାଡ଼େ, ଏତ୍କି ବର୍ଷାରେ ବି କାମ କରି ଯିବି। କାମ କଲା ଜାଗା ବି ଦେଖାବେ, କେନେ କାମ କଲା ଜାଗା ତ ନାଇଁ ଦେଖେଇ ପାରେ, ଯେନେ କାମ କରି ଯାଇସି ଏନ୍ତା ବର୍ଷାରେ ବୁତୁରି ବୁତୁରି ଦେଖବ ସବେ। ଆଉ ଭାଇ ସପୋର୍ଟ ଟିକେ କରବ, ହେତ୍କି, ଆର୍ ଅଧିକା କିଛି ନାଇଁ। ଆସବ ଖାଇମା। ନୂଆ ନୂଆ ଭିଡ଼ିଓ ବନଉଛେଁ ଭାଇ, କାଁ ମିଷ୍ଟେକ୍ ହଉଥିବା ବୋଇଲେ କମେଣ୍ଟରେ କହେବ। କିଛି ନାଇଁ ଜାନି, ହେମିତି ମାରୁଛେଁ ଗୁଟେ। ଦେଖବ କେନ୍ତି କାଁ କମେଣ୍ଟରେ ବତାବ ଟିକେ। ଆମର୍ ଭାମ୍ବିନେ ଆମ୍ଲ ଖାଉଛନ୍, ତୁଣ୍ଡ କେନ୍ତା କରୁଛନ୍। ଟିକେ ହାଏ କରିଦିଅ ତ ଭାଞ୍ଜି। ଟିକେ ପାଖକେ ଆସ, ହାଏ କରିଦିଅ। କିଛି ନାଇଁ ଭାଇ, ଆସ ନ। ଡାଲି ତୁନ ଲେମ୍ବୁ ଚିଟକାକେ ନାଇଁ ପାରେ। ପାରବା? ମାକଡ଼ ଏଖନ୍ ପଛାଟେ ଦୁଇ ଜଣ ଦୁରୁଛନ୍ ମତେ। ମୋର୍ ପେଟ ଚିଆଁଲେ ମୋର୍ ଭାଞ୍ଜି ଗୁନଗୁନର ଭୁଲ୍ ହେଲା। ଟିକେ ଚିଲେଇଟା କିନି ଗୁନଗୁନ। ଆମର୍ ଘରେ ଜଣେ ଅଛେ ଯେ, ମାନେ, କାଠୁଆଟେ, କାଠେ ନାଇଁ ରହୁଥିବା, ଆର୍ ଯାଇକରି ଶୁଇ ଯେତା, ଆର୍ 8:30, 9 ବାଜଲା ନ ଶୁଇଯିବ। ଏସେ ତାକେ ଭିଡ଼ିଓରେ ଆନବେ, ଟିକେ ଟାଇମ୍ ଲାଗ୍ବା। କାଁ ହଉଛେ ବୋଲେ?